ଜୟ ମା ସମଲେଇ, ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଆଏ। ତ ଆଗକେ ଦେଖୁନ୍ ଆମେ ଆଜି କାଁ କାଁ କଲୁ। ଆଜି ମୋର୍ କାକି ଘରେ ଘର୍ ପ୍ରତିଷ୍ଠା କଲେ, ତ ସେଥିର୍ଲାଗି ଟିକେ ବିଜି ଥିଲୁ। ଆଉ ଏଟା ମୁଇଁ ବସିକି ମାଲା ଗଥୁଛେଁ, ଆଉ ସଭେ ଡେକୋରେସନ୍ ଲାଗି ଲାଗିଥିଲେ। ଏଟା ମୁଇଁ ମାଲା ଗଥୁଛେଁ, ଆଉ ଦିଦି ଆଉ ଗୁଟେ ମୋର୍ ବହେନ୍, ଛୋଟ୍ ବହେନ୍, ସେ ଆମ୍ ତୋରଣ ଦଉଥିଲେ। ଆଉ ଏଟା ଆମେ ବାହାରେ ଟିକେ ସକାଲେ ବୁଲୁଥିଲୁ, ଛୋଟ ବାବୁକେ ବୁଲଉଥିଲି। ଦେଖ, କୁହୁଡ଼ି ବି ଏଖେନ୍ ତକ୍ ନିହା ଛାଡ଼େ, ଆଉ ତାକେ କେତେ ବୁଲବାର୍ ମନ୍ ଅଛେ। ଆମେ ତ ଛୋଟ୍ ଛୋଟ୍ ଥିଲୁ ବେଲେ ଘରେ ବସିଥିଲୁ। ଆଉ ଇଟା ସବୁ କୁହୁଡ଼ି ଏତେ ଏତେ ସାରା ଅଛେ, ଛାଡ଼ିନି। ଇଟା ବାହ୍ମନ୍ ଆସି ଯାଇଥିଲେ, ଆଉ ତାପରେ ତାଙ୍କର୍ ପୂଜା ପାଠ ସବୁ କରୁଥିଲେ। ଆମେ ବସିକି ଦେଖୁଥିଲୁ। ମୁଇଁ ବି ଟିକେ ଭିଡିଓ ବନେଇ ପକାଲି। ଆଉ ଇଟା ନାସ୍ତା, ଯେନ୍ ଲୋକମାନେ ଆସୁଥିଲେ, ତାଙ୍କର୍ ଲାଗି ନାସ୍ତା ସବୁ ବାହାର୍ କରିକି ରଖଲୁ। ଇଟା ପୂଜା ଆରମ୍ଭ ହେଇଯାଇଥିଲା ନ। ପୂଜା ଆରମ୍ଭ ହେଲା, ମୁଇଁ ଟିକେ ଭିଡିଓ କ୍ୟାପଚର୍ କରି ପକାଲି। ଆଉ ମତେ ନନା ଡାକିଲେ ଆଉ ହାତରେ ମୁଲି ସୂତା ବାନ୍ଧି ଦେଲେ। ଆଉ ମତେ କହୁଛନ୍ ଯେ, ତୁଇ ମୁଲି ସୂତା ବାନ୍ଧିଲେ ତୁଇ ମତେ ପଇସା ଦେ। ତ ମୁଇଁ କହିଲି, ନି, ମୋର୍ ପାଖେ ନି ନ, କାକି ତ ଦେବେ, ଫିର୍ ମୁଇଁ କାଏଁଜେ ଦେବି? ଫେର୍ ଇଟା ଦୁଇ ବହେନ୍ ଖିରି ଟିକେ ବାଢ଼ବାର୍ ଲାଗି ଲାଗଲୁ। ଲୋକମାନେ ଆସି ଯାଇଥିଲେ ଖାଇବାର୍ ଲାଗି, ତ ବାଢ଼ିକି ଦଉଥିଲୁ ସମସ୍ତଙ୍କେ। କେତେ କେତେ ସାରା ଲୋକ୍ ଆଇଥିଲେ। ଆଉ ଅଧା ଆସୁଥିଲେ, ଧୀରେ ଧୀରେ ଆସୁଥିଲେ, ଖାଉଥିଲେ, ଯାଉଥିଲେ। ଇଟା ଦିଦି, ମା, ଭାଉଜ ସବୁ ବସିକି କହୁଛନ୍, ତମେ ଭିଡିଓ ବନଉଛ, ଆମେ ହାଏ କହୁଛୁ, ୟୁଟ୍ୟୁବରେ ଦେବ କହୁଛନ୍। ଇଟା ସବୁ ଆମେ ଛୁଆମାନେ ବସିଥିଲୁ ଆଉ ଖେଲୁଥିଲୁ। ଯେ ଯେନ୍ତା କଥା ହଉଥିଲେ, ଯେ ଯେନ୍ତା ବସିଥିଲେ, ଝଗଡ଼ା ହଉଥିଲେ, ଖେଲୁଥିଲେ, ଖେଚଡ଼ ହଉଥିଲେ ଛୁଆମାନେ ସବୁ ବସିକି। Guys, welcome to my mini vlog. ହଁ, ପରା ଦେଖୁଛୁ, ଦେଖିପାରୁଛନ୍ତି ଆଜ୍ଞା ଆପଣ। ଦେଖନ୍ତୁ, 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 ହାଡ଼ିକି କରିଦେ। This is କାନ୍ଦରି। ଇ ନି ତାର୍ ଡ୍ରେସ୍ କେ ପିନ୍ଧି ଦେଖିଛେ, ଦେଖ ଗାଇସ୍, ସେ ଛୁଆକେ ଆନି ଦେଇଥିଲା ବେଲକେ। ଆ ଦେ। ହେଦି ଟିକେ। ହାଏ ଟିକେ କହ। ଭଲ୍ ବାଲା ହାଏ। ହଁ ତ। ଏ ଏଇଟା ପୁରା ଦେ। ହେ କହ। ଅନନି, ହାଏ ଟିକେ କରିଦିଅ। ହାଏ କରିଦେ ବେଟା, ହାଏ କରିଦେ। ଦେଖ ଗାଇସ୍, ଦେଖ, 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 ଇଟା ଛୁଆର ଦୁଧ୍ କେ ପିଇବି ବୋଲଛେ, ଦେଖ, ଦେଖ, ଲାଜ୍ ସରମ୍ ଟିକେ ନି ଲାଗବାର୍, ଦେଖ, ଦେଖ, ଦେଖ। ଆଉ ଇଟା ପୁରା ସାଧୁ ସନ୍ଥ, ଖାଲି ଲୋକ୍ ଗୁରାକେ ବେହେଲେକ୍ ଜାନିଛେ। ଆଉ ଇଟାକେ ତ ନି କହ, ଇଟା ଚିହ୍ନିଥିବ କିଏ ଯେ, ହଁ, ଚିହ୍ନି ପାରୁଥିବ। ଇ ବୁଢ଼ୀ ମାନଙ୍କର କେବେ କଥା ନି ସରେ, ଯେନ୍ ସିଆଡ଼େ ଦେଖବ। ଦେଖ, ଦେଖ। ଇଗୁରାର ସାଙ୍ଗେ ବସିଛ ହେଲେ କି ନି କହନ, ପୁରା ମହାଭାରତ ପାର୍ଟ 2 ଶୁନ। ଏଟା ଘରକେ ଆସିଥିଲେ ଆଣ୍ଟି ମାନେ, ବସିକି ମା ଆଉ ସବୁ କଥା ହଉଥିଲେ। ଆଉ ଟିକେ ଭିଡିଓ ବନେଇଦେଲେ ମୋର୍ ବହେନ୍। ଆଉ ଏଇଟା ଯେତେ ସବୁ ବସିକି କଥା ହଉଛନ୍, ଆଉ ମୁଇଁ ଏଇଟା ସବୁ ବସି ଯାଇଥିଲେ ଖାଇକେ ଯେ ମତେ ଛାଡ଼ି ଦେଇଥିଲେ, ତ ମୁଇଁ ଏଇଟା ଖିରି ନେଇ ଦଉ, ଖିରି ଆଣିଦେଲି ଆଉ ଆମେ ସବୁ ବସିକି ଖାଉଥିଲୁ। ତ ଟିକେ ଟିକେ ଭାଇମାନେ ଥିଲେ ଟିକେ କମେଡି ହେଇଯାଇସି, କମେଡି ବି କରୁଥିଲୁ, ଖାଉ ବି ଥିଲୁ ସବୁ ବସିକି। ଆଉ ସେ କହୁଛନ୍, ମୁଇଁ ଏନ୍ତା ଖାଉଛେ, ତୁଇ ଏନ୍ତା ଖାଉଛୁ, ଭିଡିଓ ବନା, ଅପଲୋଡ୍ କରବୁ, ଭଲ୍ ଲାଗବା, ଫେମସ୍ ହେବୁ କହୁଛନ୍। ତ ମୁଇଁ ଭିଡିଓ ବନାଲି ଟିକେ କମେଡି, ଭାଇ ବହେନ୍ ଫେମସ୍ ହଉ ନି ହଉ, ମେମୋରି ଲାଗି ତ ରହେବା ୟୁଟ୍ୟୁବରେ। ତ ସବୁ ଖାଇ ଖୁଆ ସାରଲୁ, ଭିଡିଓ ବନାଲୁ, ଖାଇ ସାରଲୁ, ଫଟୋ ଉଠାଲୁ ବହୁତ ସାରା। ଆଉ ଏଇଟା ହଉଛେ ମୋର୍ ବହେନ୍ କସ୍ତୁରୀ, ସେ କମେଡି କରୁଛେ, ଏନ୍ତା ଖାଇସି କେନ୍ତା କହୁଛେ, ସବୁ ନିଜ ନିଜ ରିଆକ୍ସନ୍ ଦଉଛନ୍ ଖାଇ ଖାଇକି। ଖା, ଖା, ଖା। ହଁ, ଏଇଟା ଆଉ ଏଇଟା ମୁଇଁ ଦେଖି ଖାଉଛେ, ରିଆକ୍ସନ୍ ଦଉଛେ। ଆଉ ଏଇଟା ମୋର୍ ଛୋଟ୍ ବହେନ୍ ଆଏ, ସବୁବେଲେ କାନ୍ଦୁଥିସି କାନ୍ଦରି। ଟିକେ ଝଗଡ଼ା ହେଲେ କାନ୍ଦବା, ଟିକେ ଚିଡ଼ି ଦେଲେ କାନ୍ଦବା, ସବୁବେଲେ କାନ୍ଦୁଛେ। ମୋର୍ ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବେ ଜରୁର୍। ଆଉ ଯଦି କିଛି ଭୁଲ୍ ହେଇଥିବା ତ କ୍ଷମା କରିଦେବେ।